ହ୍ୟାଲୋ, ହାଏ ସାଙ୍ଗମାନେ, ମୁଇଁ ଆଜି ଭିଡିଓଟା ଟିକେ ମୋକେ ବେଶୀ ଦୁଃଖ ଲାଗୁଛେ, ଫିର୍ ବି ମୁଇଁ ବନଉଛେ ଆପଣମାନର ଲାଗି। ଆର୍ କେତେଟା ଲୋକର ମୁଇଁ ସଚ୍ଚାଇ ଆପଣମାନକେ ଦେଖାବା ଲାଗି। ଆର୍ କାର୍ ବିଷୟରେ ଭିଡିଓ ଅଛେ ତ ଆପଣମାନେ ଥମ୍ବନେଲ୍ ଦେଖିକରି ତ ଜାନଲ ନା, ବୁଝଲ କି ନି? ତ ରୁକସାନା ଯେନ୍ ବହେନ ଆମର ଯେନ୍ ସେମାନକେ ପ୍ଲାନିଂ କରି କରି ଯେନ୍ ମର୍ଡର କରା ହେଇଯାଇଥିଲା, ମୁଇଁ ସେ ବିଷୟରେ କିଛି କହେବା ଲାଗି ଚାହୁଁଛେଁ। ଆର୍ ଆପଣମାନେ ତ ଆଜିକାଲି ସୋସିଆଲ ମିଡିଆରେ ଯେନ୍ ହିସାବରେ ତମେ ଆକ୍ଟିଭ ଅଛ, ତ ସେଟା ମକେ କହେବାକେ ଜରୁରତ ନି ପଡ଼େ। ଫିର୍ ବି ମୁଇଁ ଆପଣମାନକେ ମୁଇଁ ଗୁଟେ ସଚ୍ଚାଇ ଦେଖାବା ଲାଗି ଚାହିଁବି, ବୁଝଲ କି ନି? ଇ ଆଲବମ୍ କରୁ ମନ କି ଇ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଲୋକ୍ ମନ ସଚ୍ଚାଇ, ବୁଝଲ କି ନି? ତ ମୁଇଁ ଆପଣମାନକେ ବେଶୀ କିଛି ନି କହେ, ବୁଝଲ କି ନି? ଆପଣମାନେ ଇନଷ୍ଟାଗ୍ରାମରେ ଯିବ, ଯେ ଯେ ବି ମୋର୍ ଭିଡିଓକେ ଦେଖୁଛ, ଇନଷ୍ଟାଗ୍ରାମରେ ଯିବ ଆର୍ ଯେତେ ବି ଆଲବମ୍ କରୁ ମନର ଅଛନ୍ ଇ ସମ୍ବଲପୁରର ଇଣ୍ଡଷ୍ଟ୍ରିରେ, ସେମାନଙ୍କର, ବୁଝଲ କି ନି, ଖାଲି ପ୍ରୋଫାଇଲ୍ ଚେକ୍ କରବ, ବୁଝଲ କି ନି? ଇ ବହେନଟା ତାଙ୍କର୍ ସାଙ୍ଗରେ କାମ କରିଛେ, ତାଙ୍କର୍ ସାଙ୍ଗରେ କ୍ରିକେଟ ଖେଲିଛେ, ତାଙ୍କର୍ ସାଙ୍ଗରେ ରିଲ୍ ବନେଇଛେ। ମାନେ ଇମାନେ ଯେନ୍ ଟାଇମ୍ନେ ଇ ଜିନ୍ଦା ଥିଲା, ସେ ଟାଇମ୍ରେ ସେ ଭଉଣୀ ସେ ଭାଇ ମାନକେ, ବୁଝଲ କି ନି, ନିଜର ଭାଇ ପରା ବି ମାନୁଥିବା, ବୁଝଲ କି ନି? ଫିର୍ ବି ଇମାନେ, ବୁଝଲ କି ନି, ଆପଣମାନେ ଇମାନର ଆକାଉଣ୍ଟରେ ଯାଇକରି ଚେକ୍ କରି ପାରବେ। ମୁଇଁ ଇମାନକେ ଦେଖେଇ ଦଉଛେଁ, ବାକି ଟିକେ ମୁଇଁ ପର୍ସନାଲ କରୁଛେଁ, କାଏଁ କାଏଁ ବେଲେ ମୁଇଁ ଡାଇରେକ୍ଟଲି ମୁଇଁ କାହାକେ ଏକ୍ସେପ୍ଟ ନାଇଁ କରବା ଲାଗି ନାଇଁ ଚାହବାର୍। ଫିର୍ ବି ଆପଣମାନେ ସମଝଦାର ଲୋକ୍ ମାନେ ବୁଝି ପାରୁଥିବେ, ବୁଝଲ କି ନି, ଇଟା ମନକେ ଦେଖି କରି ବି। ତ ଇମାନର ଆକାଉଣ୍ଟକେ ଯିବ, ଆପଣମାନେ ଖାଲି ଚେକ୍ କରବ, ଇମାନେ ଷ୍ଟୋରି ନି ଡାଲଲା କି ତାର୍ ସପୋର୍ଟରେ କିଛି ଭିଡିଓଟେ ବି ନି ବନାଲା। ଦେଖ ଭାଇ ମାନେ, ମୁଇଁ କହେବା କାରଣ କାଏଁ କାଜେ, ଆମନକେ ଇମନକେ ଏତ୍କି ମାନସୁଁ, ଇମନର ଗୀତ ଏତ୍କି ଶୁନସୁଁ, ଇମନର ଭିଡିଓ ଏତ୍କି ଦେଖସୁଁ, ଇମନର କମେଡି ଆମେ ଏତ୍କି ଶୁନସୁଁ। ତ ଇମନେ ଆମର୍ ହିସାବରେ ଆମର୍ ଗୁଟେ ଗୁଟେ ଆଇଡଲ। ବାକି ଗୁରୁ ଯଦି କରି ଏନ୍ତି କରୁଛେ ବେଲେ ଚେଲା ଜାଣି ପାରୁଛେ, ଫିର୍ ବି କିଛି ମାନେ ନି କରି ପାରବାର୍ ବେଲେ କେତେ ଦୁଃଖର କଥା, ବୁଝଲ କି ନି? ସେମାନେ ଆମେ ଗୋଟେ ଆଇଡଲ ମାନେ, ସେମାନେ ଯଦି କରି ତମେ ଦେଖନୁ, ଗୋଟେ ଷ୍ଟାଟସ୍ ନି ମୁଇଁ ଚେକ୍ କଲି ଯେ ଗୋଟେ ଭିଡିଓ ନି ତାର୍ ବିଷୟରେ। ଭାଇ ମାନେ, ଏତ୍କି ତମକେ ନୂଆ ନୂଆ ତମମାନେ ମାନେ ତମର କ୍ୟାରିୟର ବନାବା ଲାଗି ଚାହୁଁଛ, ଠିକ୍ କଥା, ବଟ୍ ଏଥିରେ ଗୋଟେ ତମେ ଭୁଲ କରୁଛ। କାଣା ଭୁଲ? ତମେ ଗୋଟେ ଲୋକର ସପୋର୍ଟ ନାଇଁ କରି ପାରବାର୍ ବେଲେ ତମର ଯେତେ ଫ୍ୟାନ୍ସ ମାନେ ଅଛନ୍, ସେମାନକେ କାଲିର ଦିନ କାଣା ସପୋର୍ଟ କରବ? ତମେ କିଛି ବି ସପୋର୍ଟ ନାଇଁ କର। ତ ମୁଇଁ ଇମାନକେ କିଛି କହେବା ଲାଗି ନାଇଁ ଚାହବାର୍, ବୁଝଲ କି ନି? ଖାଲି ଏତ୍କି କହେବା ଲାଗି ଚାହୁଁଛେଁ ଯେ, ବୁଝଲ କି ନି, ଇମାନେ ଅତି କମରେ ତାର୍ ସପୋର୍ଟରେ ଗୋଟେ ଭିଡିଓ ଛାଡ଼ିଥିତେ କି CBI ତଦନ୍ତ ହଉ କି ତାର୍ ଯେ ବି ଅପରାଧ କରିଛେ ସେ ଧରା ପଡ଼ୁ, ଏତ୍କି ଗୋଟେ ବି ଭିଡିଓ ଗୋଟେ ବନେଇ କରି ଇମାନେ ଯଦି ଛାଡ଼ିଥିତେ ବେଲେ ଆମମାନେ ଖୁସି ହେଇଥିତୁ। ଆର୍ ଦେଖିକରି ଆମର୍ ମନେ ବି ଗୋଟେ ଭାବନା ମାନେ ଜାଗୃତ ହେତା ଯେ ଆମର୍ ଗୋଟେ ଫଲୋ କଲା ଲୋକ୍ କି ଆମର୍ ଗୋଟେ ମାନେ ଆଇଡଲ ଗୋଟେ ଏନ୍ତି ଭିଡିଓ ଗୋଟେ ଛାଡ଼ିଛେ, ଆମେ ଏଇ ଭିଡିଓକେ ସେୟାର କରୁଁ କି କରୁଁ। ତମମାନକେ ବି କହୁଛେଁ, ଯେ ଯେ ମାନେ ଭିଡିଓ ଦେଖୁଛ, ତମମାନେ, ବୁଝଲ କି ନି, ତମମାନେ ଏନ୍ତି ଏକା ଶୋଇଥିବ ନା ବୋଧେ, ବୁଝଲ କି ନି, ଆର୍ ନାଇଁ ଉଠ ନା, ଜିନ୍ଦଗି ଗଲେ ବି ନାଇଁ ଉଠ ନା, ମରବା ପତେ ନାଇଁ ଉଠ ନା। ତମେ ଯେତେବେଲେ ପତେ ନିଜର ଉପରେ ୟା ନିଜର ଫ୍ୟାମିଲି ଉପରେ ନାଇଁ ଆସବା ପତେ ଏନ୍ତି ଏକା ତୁମ ପଡ଼ିଥିବ ନା ପରା ଲାଗୁଛେ, ବୁଝଲ କି ନି? ଯେନ୍ ଯେନ୍ ଘରଦୁଆରୀ ମାନେ ଭିଡିଓ ଦେଖୁଛ, ସେମାନେ କନିଆ ଜାନିଛ କି ନି, ପନତ କାନି ନେ ଲୁକ, ନାଇଁ ହେଲେ ତାର ଶାଢ଼ୀ ସୁଢ଼ା ମାଙ୍ଗ, ନାଇଁ ହେଲେ ଚୁଡ଼ି ଚୁଡ଼ା ମାଙ୍ଗ ଆର୍ ପିନ୍ଧ, ବୁଝଲ କି ନି? ତମମାନେ ଖାଲି ସେ ସୁଭଦ୍ରା ଯୋଜନା, ସୁଭଦ୍ରା ଯୋଜନା କେତେ ଦିନ ଖାଇବ? କେତେ ଦିନ ଖାଇବ କହନି? ସେ ଭଉଣୀ ଗୋଟେ ମରିଗଲା ନା, ସେମିତି ଯଦି ତମର ଘରେ ଯଦି ଯେତେବେଲେ ହେବା, ସେତ୍କି ବେଲେ ଅଲଗା କିଏ ବି ତମକୁ ସପୋର୍ଟ ନି କରବା। ସେତ୍କି ବେଲେ ତମମାନେ ଜାନି ପାରବ ଯେ ଆମେ ମାନେ ବି ଏନ୍ତି ଭୁଲ କରିଥିନୁ, ହେ କାରଣ ଲାଗି ଆମର୍ ଟାଇମ୍ରେ କିଏ ସପୋର୍ଟ ନାଇଁ କରବା। ତ ପ୍ଲିଜ୍ ଭାଇ ମାନେ, ମୁଇଁ ତମକେ ଖରାପ ରାସ୍ତା ଆଡ଼େ ନେବା ଲାଗି ନାଇଁ ଚାହେଁବାର୍ କି ଖରାପ କଥା କହେବା ଲାଗି ନାଇଁ ଚାହେଁବାର୍। ମୁଇଁ ଖାଲି ଏତ୍କି କହୁଛେଁ ଯେ ତମମାନେ ଭଉଣୀକେ ଏନ୍ତି କରା ହେଇଛେ ଯେ ତାର୍ ନ୍ୟାୟ ଦରକାର। ମୁଇଁ ଖାଲି ଏତ୍କି ମାଙ୍ଗ କରୁଛେଁ, ବୁଝଲ କି ନି? ଦେଖ, ତମମାନେ ମାନେ ବି ଜାନିଛ ଯେ ବେଶୀ ଦିନ ନି, ମାସେ ଖଣ୍ଡେ ହେଇଛେ, ଦିଲ୍ଲୀରେ ଗୋଟେ ଏନ୍ତି ଘଟଣା ଗୋଟେ ହେଇଥିଲା, ସେ ଭଉଣୀକେ ବି ଏନ୍ତି ପ୍ଲାନିଂରେ ମରା ହେଇଥିଲା। ବଟ୍ ସେଥିରେ କରୋଡ଼ କରୋଡ଼ ଲୋକ୍ ମାନେ ସପୋର୍ଟ କରିଥିଲେ, ଦିଲ୍ଲୀର ଲୋକ୍। ତ ତମମାନେ ଏତ୍କି ଓଡ଼ିଶାର ଭାଇ ମାନେ, ଏତ୍କି ଭଏନ ମାନେ, ତମମାନେ ଏତ୍କି ଗୋଟେ ସପୋର୍ଟ ନାଇଁ କରିପାର? ହଁ, କ୍ୟାଣ୍ଡେଲ ମାର୍ଚ୍ଚ ଚାଲିଛେ, ବୁଝଲ କି ନି, CBI ତଦନ୍ତ ହଉ ବୋଲି କରି।